ହାଏ ସାଙ୍ଗମାନେ, ତମକୁ ଜୁହାର, ଜୟ ମା ସମଲେଇ। ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା ଚାଲ। ଆଉ ଶୁଇଥିଲି, ପ୍ରୀତି ନିନି ତ ଉଠେଇଦେଲା। ଚାଲ ଦେଖାଅ, ଆଗକେ ବନିଥ, ଭିଡିଓ ଦେଖମା। ବାଲ୍ କେଶା ହେଇଯାଉଛେ, ହେଇଟା ଶୁଇକରି ଉଠିଥିଲି ତ ବେଲେ ହେଥିଲାଗି। ଦେଖ କେନ୍ତା ଦିଶୁଛେ, ରାପି କରି କିଛି ନାଇଁ ହେଇଥାଇ। ଦର୍ଶନା ନୁନୁ ଘିଚ୍ ତେଲ୍ ନେଇଗଲା। ଦେଖ କେନ୍ତା ଘିଚୁଛେ, ଶୁଇଥିଲି ଉଠାଲା ଆଉ ଘିଚ୍ ତେଲ୍ ନେଇଛେ। ଚାଲ ଦେଖମା, ହଁ। ର ଯାଉଛେଁ କହେଲେ ହେଲେ ସେ ନାଇଁ ବୁଝୁତେ। ଦେଖ, ଏଲା ଦେଖଉଛେ। ଅଛେ, ମୁଇଁ ନାଇନ କହୁଥିଲି, ଲାଇଟ୍ ଟାନି ପକାଲି। ସେ ତାକେ ଦେଖ, ଗଦି ଉପରେ କେନ୍ତା ଶୁଇ ଦେଇଛେ, ସୁଖେଇଛେଁ ବେଲେ। ଦେଖ, ପାସ୍କେ ଲାଇଟ୍‌କେ ଆନି ଆଲିକେ ଉଠିଗଲା ସାଙ୍ଗେ ସାଙ୍ଗେ। ଦେଖ, ଅଏଲା ହେ କେନ୍ତା ହେଇଛେ, ସାନ୍ ସାନ୍ ଅଛେ, ଜହ ବଡ଼୍ ନୁହେଁ ହଏ। ଦେଖ କେନ୍ତା ପଡୁଛେ, ଗୁଁଡଉଛେ, ପଡୁନ୍ ସେ ଟପଟା ପୁଣେଇ ଦଉଛେ। କେତେ ଖୁସ୍ ହେତା। ଶୁଇଥିଲି, ଉଠେଇଦେଲା, ଆଉ କାଣା। ଛୁଆ ଲୋକର୍ ତ ହେଇଟେ ସଉକେ, କେନ୍ଟା ଗୁଟେ ତୁଲିଦେମି କି ଖାଏମି କି ଯେ ଯେନ୍ତା ଛୁଆମାନେ ପଇସା ମାଗସନ୍ କି କାଣା ଘିନ୍ ଦିଅ କହେସନ୍, ସଉକ୍ ତାକର୍। ହେନ୍ତା ପ୍ରୀତି ନିନି ଆଜକା ଅଏଲା ଖାଏବାର୍ ତାର୍ ସଉକ୍। ଇ ଅଏଲା କାହାର କାହାର ବାଡ଼ିନୁ ଜଗେଇଛ ବେଲେ କମେଣ୍ଟ କରବ। ଆମର ଦୁଇ ତିନିଟା ଗଛ୍ ଅଛେ, ବାରିଦି ଦୁଇଟା ଅଛେ, ଆଉ ଇ ସାମନା, ଆମର୍ ଘର୍ ସାମନା ନୁନ ପହେଲା ବାହାରୁନ୍ ସାର୍ ଗେଟ୍ ନୁନ ଗୁଟେ ଗଛ୍ ଅଛେ। ଦେଖ, ହେତି ଅଏଲା ଜୁମ୍ କରାହେଇଛେ, ଦେଖ, ଇହାଦେ ଦିଶୁଛେ, ଫୁଲ୍ ମାନେ ଏଛେନ୍ ଫୁଟୁଛେ। ସେ ଦୁଇ ତିନ୍ ହୁଏ ହଏ, ଇଥି ହେଇଛେ। ତୁଲସୀ ଗଛ୍ ଦେଖ, ଭଲ୍ ଦିଶୁଛେ। ପତର୍ ମାନେ କେତେ ବନ୍ଧାବ, ପୁରା ପୋଡ଼ି ଯାଏସି ଯେ କେତେ ନି କେତେ। ସକାଲେ ବନ୍ଧାବ, 12 ବଜେ ବନ୍ଧାବ ହେଲେ ବି ହେଟା ଜମା ହେଇଯାଏସି ପତର୍। ଏ ଗଛର୍ ପତର୍ ଏ। ଦେଖ କେନ୍ତା ଦିଶୁଛେ, ଏଲା ମୁହୁଁ ପଞ୍ଚେଇ ଯାଉଛେ। କେତେ ବଢ଼ିଆ ଦିଶୁଛେ। ଦେଖ ପାସୁ ଦେଖ, ଜୁମ୍ କରାହେଇଛେ। ଦେଖୁଥିବ ହେଟା ମାନେ ଭଲ୍ ଦିଶୁଛେ। ମୁହୁଁଥି ପାଏନ୍ ଆସି ଆଏଲା ନ, ଏଲା ଦେଖିକରି। ଏଟା ସବୁ ଦି ଅଛେ, ନାଇଁ ଦିଶୁଥିବା। ସାନ୍ ସାନ୍ ଅଛେ ତ, ବେଲେ ହେଟା ନାଇଁ ଦିଶୁଥିବା। ଦେଖ, ଚାଲ ଧୁଇଦେମା। ଦେଖ, ଜହ ନାଇଁ ତୁଲି, କାଏଁ ଯେ ଅମିଲତା ହେଇଯିବା, 3-4 ବଜିଆ ଏ। ପ୍ରୀତି ନିନି ବାଟ୍ମି, ମୁଇଁ ବାଟ୍ମି ହଉଥିଲା, ଚାଲ ଦେଇଦେମା, ବାଟି ପାରବା କି ନାଇଁ ଯେ ଦେଖମା। ଧୁଇ ଧୁଆ ଦେସି ସିଲ୍‌କେ ଭଲସେ। ଦେଖ, ଧୁଇ ଫେର୍ ଲାଗୁଛେ। କେତେ ତାର୍ ସଉକ୍ ଅଛେ ବାଟବାର୍। ଦେଇ ଦଉଁ, ନାଇଁ ଜାନେ ମିର୍ଚା ହାତ୍ ଜଲାବା ବୋଲି ନାଇଁ ବୁଝଲା। ଦେନ, ଦେନ କହେଲା, ତଥାପି ଟିକେ ଭଲସେ ଧୁଇ ଦେସି ର, ଆଉ ନେବୁ ବୋଇଲେ ଆଦି। ବାଟୁଛେ ଦେଖ। ବାଟି ନାଇଁ ପାରଲା, ନାଇଁ ଜାନଲା ବେଲେ ଦେ ଏଛେନ୍ କହେମି। ମାଙ୍ଗମି ଏଛେନ୍ ହେତାକେ। ହେଦେ ଦେଖ। ମାଙ୍ଗି ପକାଲି ଆଉ ବାଟୁଛେଁ। ବାଟି ନୁହେଁ ଜାନେ ନା, ଛୁଆ ଲୋକ୍ ଏ, କେନୁ ବାଟବା। ଏଟା ସଉକେ ମାଙ୍ଗି ପକଉଥିଲା। ଦେଖ କେତେ ସୁନ୍ଦର ପୁରା ନୁନ୍ ମିର୍ଚା ଦିଶୁଛେ। ଟିକେ ଏନ୍ତା ବାଟିଛେ, କାଏଁ ଯେ ଚାର୍ ପାଞ୍ଚଟା ଲେଖେ ତୁଲିଛୁଁ, 10-12ଟା ତୁଲିଛୁଁ, ସରି, 10-12ଟା ତୁଲିଛୁଁ। ହେତ୍କି ଥି ତ ଅଗଲି ଯିବା, ଦୁଇଟା ମିର୍ଚା ଲଗେଇଛୁଁ। ଦେଖ, ନାଇଁ ଧର୍ କହେଲି ହେତାକି, ହାତ୍ ଜଲାବା କହେଲି, ହେଲେ ବି ସେ ନାଇଁ ବୁଝଲା, କହିଦେଲି ବେଲେ ଚାଟି ପକଉଛେ, ଦେଖୁଛ? ହେଦି, ଆଉ ଏଇଟା ସାଦା ନୁନ୍, ତନ୍ବି ନିନି ହେଲେ ଖାଏବା କିନି, ତନ୍ବି ନିନି। ଏଦି ଦେଖ, ଶୁଇକରି ଉଠଲା, ଶୁଇକରି ଉଠିଛେ, ଛିନୁ, ସାଙ୍ଗେ ସାଙ୍ଗ ଚଞ୍ଚଲ ହେଇଯାଏସି। ଅଲଗା ଛୁଆମାନେ କାନ୍ଦସନ୍, ଇଟା ଦେଖିଦେଲା କି ଖୁସ୍ ହେଇଗଲା। ଆମେ ଏଡ଼େ ଏଡ଼େ ଏଟା ହେଲାନ ବୋଲି ନାଇଁ ଜାନିଥାଇ, କେନ୍ତି ପ୍ରୀତି ନିନି ଦେଖି ପକାଲା, ଆଉ ମୁଇଁ ଖାଏମି କହେଲା। ଦେଖ କେତେ ଟର୍ କରୁଛେ, ଓହୋ, ମୁହୁଁ ଥି ପାଏନ୍ ପଲେଇ ଆଉଛେ। କମେଣ୍ଟ କରବ କାହାକେ କେନ୍ତା ଲାଗ୍ସି। ଖଟା ତ ବହୁତ ଲାଗୁଥିଲା, କାଏଁ ଯେ ଇଟା ବର୍ଷା ମାସରେ ନା, ବର୍ଷା ମାସ ଟିକେ ଖଟା କରସି। ଆଉ ଖରା ମାସଟା ହେତେ ଖଟା ନାଇଁ କରେ। ଖରା ଲାଗି ବୋଲିକରି ସେ ଖରା ସିଝା ହେଇଥିସି, ହେଟା ବଢ଼ିଆ ଲାଗ୍ସି। ଦେଖୁଛ ଏତିକି କେତେ ଖୁସ୍। ଏ ନୁନ୍ ସାଙ୍ଗେ ଖାଉଛେ ଜଲାବା। ଆଉ ମୁଇଁ ଆଉ ପ୍ରୀତି କରି ନୁନ୍ ମିର୍ଚା ବାଟଲା ଥି ଖାଉଛୁଁ। ଦେଖ, ମିର୍ଚା ଲଗେଇଦେଲା ପ୍ରୀତି, ନୁନ୍ ଲଗେଇ କରି ଫିର୍ ମିର୍ଚା ଲଗେଇଦେଲା। ଗୁଟେ କ୍ୟାମେରାମେନ୍ କେ ଦେଇଦଉଁ କହେଲି, କେନ୍ତା ଲାଗୁଛି? ଏକ ନମ୍ବର କହୁଛନ୍। ପ୍ରୀତି ନିନି ଫିର୍ ଦେଖୁଛି, ଏକ ନମ୍ବର। ପ୍ରୀତିର ବାପା ଡବଲ ଏକ ନମ୍ବର। ପ୍ରୀତି ନିନି କି କେତେ ଖାଇବୁ ରେ, ଅମିଲତା ହେବା। ଅମିଲତା ଲାଗି କେନ୍ତା ହେସି ମୁଇଁ ଜାନିଛେଁ। ଏକ ନମ୍ବର ଲାଗୁଛେ କହୁଛି। ପ୍ରୀତି ନିନିର ଖଟା ବେଶୀ ସଉକ। ଆଦେ ତନ୍ବି ନିନି ହେଲେ କହୁଛେ, ମୋର୍ ଛୋଟ୍ ନିନି ଭଲ୍ ଲାଗ୍ସି କହୁଛେ। ଆଦେ ଦୁହି ଲୋକ ମୋର୍ ସୁନା ବୋଲୁଛେଁ, ଆଉ ଠଗି ଠୁଗା କରି ଅଧା ଫିକ୍ମି। ଭଲ୍ ନୁହେଁ ଏଛେନ୍ରଟା, ବେଶୀ ଖଟା ଏ ବେଲେ ଦଗତ୍ ମାନେ ମାରବା, ଅମିଲତା। ଅମିଲତା ବେଲେ ବୁଝସ କି ନାଇଁ ଯେ। ଦେଖ, ତନ୍ବି ନିନି ଖାଇ ଦଉଛେ ଖୁବ୍ ଖୁବ୍। ଦେଖେଇ ଦେଇ କହିଲି ବେଲେ ଦେଖେଇ ଦଉଛେ। ନୁନ୍ ସାଙ୍ଗେ ଖାଇବା ଏଛେନ୍। ଦେଖ। ମୁହଁ ପଞ୍ଛା ଲାଗି ଯାଉଛି। ଆଉ କମେଣ୍ଟ କରବ, ଆମର୍ ଇ ଭିଡିଓ ଦେଖିକରି କାହାର ମୁହଁ ଥି ପାଏନ୍ ନାଇଁ ଆସି ବୋଲିକରି କଥା ନାଇଁନ। କମେଣ୍ଟ କରବ, ତୁମର୍ ମାନକର୍ ମୁହଁ ନୁ ଇ ଭିଡିଓ ଦେଖିକରି ପାଏନ୍ ଆଇଛେ କି ନି। ଅଏଁଲା ଦେଖିକରି, ନୁନ୍ ମିର୍ଚା ଦେଖିକରି, ଆମର୍ ତିନି ମାଇ ଛୁଆର ଖାଇବାର୍ ଦେଖିକରି ବହୁତ ବଢ଼ିଆ ଲାଗୁଥିଲା। ମୁଇଁ ହେଲେ କେତେ ଦିନ ବାଦ୍ ଇଟା ଖାଇଛେଁ। ଭଲ୍ ଲାଗୁଛେ। ନୂଆ ଅଛ ହେଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବ। ଏଇଟା ଦେଖ, ମତେ ଟିକେ ଅମିଲତା ଜହ ହେଇଯାଏସି ତ, ମୋଟା ଅଛେଁ, ଗ୍ୟାସ୍ ଲେଖେ ଫିର୍ ଲାଗିଯାଏସି। କାଣା ଏ ଯେ କମେଣ୍ଟ କରବ, ଇଥିର ନାଁ ମୁଇଁ ନାଇଁ କହେବାର୍, କମେଣ୍ଟରେ କହେବ, ମୁଇଁ ଦେଖାଉଛେଁ, ଚାଲ କାଣା ଏ ଯେ। ଦେଖ, କାଣା ଏ ଯେ କମେଣ୍ଟ କରବ, ଅମିଲତା ହେଲେ ଖାଏସନ୍। ଏ ଖାଇ ପକାସେ ଟିକେ କହେଲି, ଜହ ନାଇଁ ଖାଇ, କାଏଁ ଯେ ଦୁଇଟା କେତେ ଖାଇଛେ ନା ବେଲେ ହେଥିର୍ ଲାଗି। ମୋଟା ଦେହ ବାଲେ ଟିକେ ଗ୍ୟାସ୍ ହେଇଯାଏସନ୍, ଗ୍ୟାସ୍ ସାଙ୍ଗେ ଫିର୍ ଅମିଲତା ବେଲେ କେନ୍ତା ଲାଗ୍ବା? ତାର୍ ବାଲ୍ ଦେଖ, ରାପି ଦେମି ଆ କହେଲି ବେଲେ ନାଇଁ, ମୁଇଁ ଅଏଲା ଖାଇଲେ ଯାଇକିରି ପହେଲା ମୁଇଁ ଶୁଇଥିଲି, ଉଠେଇଦେଲା। ନାଇଁ ଶୁଇ, ତାପନେ ନାଇଁ ଶୁଇ, ଶୁଇବାର୍ ଆଘଲିନୁ କେତେ ଗେଲ କରିଦଉଛେ ମୋର୍ ସୁନା ବେଟା ଇଟା। 5-6 ବରସ୍ ବାଦ୍ ହେଇଛେ ବେଲେ ବେଶୀ ଶୋକ୍ ଲାଗ୍ସି, ଲେକିନ୍ କାଁ କରବ, ବଡ଼୍ ହେତେଲ୍ ଗଲେ ଟିକେ ଗାଲି ଦେତେଲ୍ ହେଲେ ଗଲେ କାନ ବୁଝବେ। ପିଆର୍ ଗଲେ ଗାଲି ହେଲେ ସବୁ ସମ୍ମାନ ଦେବାର୍ କଥା। ନୂଆ ଅଛ ହେଲେ ସବସ୍କ୍ରାଇବ୍ କର, ଲାଇକ୍ କର, ସେୟାର କର, ଆମକୁ ସପୋର୍ଟ କର। ପରୀ ଆସିଗଲା, ଇଟା ମୋର୍ ବହେନ୍ ଏ, ମୋର୍ କାକାର ଝି, ସାନ୍ ମୋର୍ କାକାର ଝି। ଆ ଖାଏବୁ କାଏଁ କହେଲି ବେଲେ ହଁ କହେଲା। ରାପି ଦେସି ଟିକେ, ବୁଲି ବୁଲା ଯିବା। ରାପି ହେଲା ବେଲେ ତ ଚୁପଚାପ ବସିଛେ। ଆଜକା କାଏଁ ହେଲା ଯେ ଭିତରେ ରାପି ଦଉଛେ, ନାଇଁ ରାପି ଦିଏଁ ଭିତରେ, ନାଇଁ ତ ବାଲ୍ ମାନେ ପଡ଼ସି। ସେ ଭାତ୍ ତୁନ୍ ରାନ୍ଧଲା ବେଲେ ହେଲେ ବେଲେ ଭାତେ ତୁନେ ଥିଲେ ପ୍ରୀତିର୍ ବାପା ଗାଇଲ୍ ଲାଗସନ୍। ଆଜକା କାଏଁ ହେଲା ଯେ କେନ୍ ଘର୍ ଦୁଆର୍ ନାଇଁ ବନ୍ଧେଇଥିଲି, ଶୁଇକରି ଉଠଲି କି ତ ମତେ ଘିସ୍ତେଲ୍ ନେଇଗଲା ଅଏଁଲା ତୁଲବାର୍ ଲାଗି। ହେଥିର୍ ଲାଗି ହିଁ ନାଇଁ, ଘରେ ହେଲେ ରାପି ଦେସି, ବନ୍ଧାମି ତ କହେଲି, ଆର୍ ରାପି କରି ସାରଲି ଆଉ ବନ୍ଧେଇ ବାହାର କରମି ଏଛେନ୍। ଆଉ ରାପି ଯଦି ବନ୍ଧେଇ ସାରିଥିମି ବେଲେ ଭିତରେ ନାଇଁ ରାପେ, ବାଲ୍ ମାନେ ପଡ଼ଲେ ଭଲ୍ ଫିର୍ ନୁହେଁ, ଭାତ ତୁନେ ପଡ଼ଲେ। ପ୍ରୀତି ନିନିର୍ ବାଲ୍ ଦେଖ। କାଟିଦେମି କହେସି ଯେ ନାଇଁ ମା, ନାଇଁ କାଟବୁ ଆଉ ବଲସି। ଆଉ ଥରେ ଅଧେ କାଟିଦେଲେ ଭଲ୍ ହେତା, ସାନ୍ ଫେର୍ ତ ଅଛେ, ସଙ୍କଲି ନୁହେଁ ଜାନେ ବାଲ୍। ଏଦେ ଦେଖ, ଆସି ଆଲାନ ପରୀ ଅଏଁଲା ଖାଏବାର୍ ଲାଗି। ଆ ଖାଏବୁ କାଏଁ କହି ନୁନ୍ ମିର୍ଚା ଦେଖିକରି ସେ ତାର୍ ମୁହଁ ତି ହେଲେ ପାଏନ୍ ପଲେଇ ଆଲାନ। ଆରେ ତୁମେ ମାନେ ଭିଡିଓ ଦେଖବ ବେଲେ ତୁମର୍ ମୁହଁ ମାନକେ କାଏଁ ଯେ ପାଏନ୍ ନାଇଁ ପଲେଇ ଆସେ? ପ୍ଲିଜ୍ କମେଣ୍ଟ କରବ, ଅଏଁଲା ଖାଇଛ କି ନି? ମୁହଁତି ପାଏନ୍ ଆଏଲା କି ନି ଆମର୍ ଭିଡିଓ ଦେଖିକରି? ଖାଏତି ଖାଏତି ଲେଖେ ଲାଗୁଛେ ହେଲେ କମେଣ୍ଟ କର, ପଠାମୁ ଆମେ। ଦେଖ, ଏଛେନ୍ ଇ ଗଲେ ମିଶିଗଲା ଆଦି, ଦଉଛେ ତାହାକେ ଗୁଟେ। ମୁଇଁ ତ ନାଇଁ ଖାଏଁ, ମୁଇଁ ଅମିଲତା ହେଇଯାଏସି, ଗୁଟେ କି ଦୁଇଟା ଭେଲ୍ ଖାଇଥିମି। ଦେଖ, ଭଲ୍ ଲାଗୁଛେ କହୁଛେ। ଖଟେ ନା ଏଟା ମାନେ ଅଲଗେଇ ଦେଇଛୁଁ ଆଉ ବସେଇ ଦେଇଛୁଁ। କାଁ ହେଲା ଯେ ଗରମ ଫେର୍ ଲାଗୁଥିଲା କିନି, ବେଲେ ଗରମ ଲାଗି ବୋଲିକରି ପଙ୍ଖା, ଉପର ପଙ୍ଖା ଗୁଟେ ଅଛେ। ବେଲେ ହେଥିରେ ଯେନୁ ପଙ୍ଖା ତ ଥିବ, ହେନୁ ତ ଥିବ, ଯେନୁ ପଙ୍ଖା ଥିବା। ବେଲେ ହେ ପଙ୍ଖା ଜାଗା ନିକେ ପଲେଇ ଆଇଛୁଁ ଇଟା। ଆଉ ବସେଇ ଦେଇଛୁଁ। ବାହାରର୍ ଘରେ ପଙ୍ଖା ନାଇଁନ। ବାଏ ବାଏ। ଆଜିର ଭିଡିଓ କେନ୍ତା ଲାଗଲା?